Hi friend, good evening everybody. ନମସ୍କାର, ଶୁଭ ସନ୍ଧ୍ୟା। ଆଉ ଆପଣମାନେ କେନ୍ତା ଅଛନ୍? ଆମେ ସମସ୍ତଙ୍କର ଆଶୀର୍ବାଦରୁ ଭଲ୍ ଅଛୁଁ। ଆଉ ଆଜି ହଉଛେ ଆମର ଶୁଭମର, ମୋର୍ ପୁଅର ବାର୍ଥଡେ, ଫାର୍ଷ୍ଟ ବାର୍ଥଡେ। ଆପଣମାନେ ୱିଶ୍ କରୁନ୍, ସେ ସମସ୍ତଙ୍କର ଆଶୀର୍ବାଦରୁ, ଭଗବାନଙ୍କ ଦୟାରୁ ଭଲରେ ଥାଉ। ଆଉ ଲକଡାଉନ୍ ଲାଗି କିଛି ଆରେଞ୍ଜମେଣ୍ଟ କରି ନାଇଁ ହେଲା କି କାହାକେ ଡାକି ନାଇଁ। ଲକଡାଉନ୍ ଲାଗି କାହାକେ କିଛି ନାଇଁ ଡାକି ଘରେ ଘରେ ଆରେଞ୍ଜମେଣ୍ଟ କଲୁ। ହେନ୍ତା ମନ୍ଦିର ଗଲୁ, ମନ୍ଦିରରେ ଭଗବାନଙ୍କଠୁ ଆଶୀର୍ବାଦ ଆନଲୁ। ଆଉ ଆପଣମାନଙ୍କର ଲାଗି ବି ଭଗବାନ ପାଖରେ ପ୍ରାର୍ଥନା କରିଛେଁ କି ସମସ୍ତେ ଭଲରେ ରହୁନ୍, ଲକଡାଉନ୍‌କେ ମାନିକିରି ରହୁନ୍, ଆଉ ଘରେ ରହୁନ୍, ସେଫ୍ ରହୁନ୍। ବାହାରକେ ଯଦି ବାହାରବେ ବୋଇଲେ ମାସ୍କ ୟୁଜ୍ କରବେ, ସାନିଟାଇଜର ୟୁଜ୍ କରବେ। ଅତି ଜରୁରୀ କାମ ଥିଲେ ବାହାରକେ ବାହାରବେ, ନାହେଲେ ବାହାରବାର କିଛି ଦରକାର ନାଇଁନ। ଆଉ କାଣା କହେମି, ଆପଣମାନେ ସମସ୍ତେ ଭଲରେ ଥାଉନ୍, ଆଶୀର୍ବାଦ କରୁନ୍। ଆଉ ଫାର୍ଷ୍ଟ ଭିଡ଼ିଓ ବନେଇକି ଯଦି କିଛି ଭୁଲ ଭାଲ ହେଲା ବୋଇଲେ ମାଫ କରିଦେବେ। ସବସ୍କ୍ରାଇବ୍ କରବେ ମୋର୍ ଚ୍ୟାନେଲ୍‌କେ, ଲାଇକ୍ କରବେ, ସେୟାର କରବେ। ଆଉ କିଛି ଭୁଲ ଭାଲ ହେଲା କି ଖୁସି ଲାଗଲା ବୋଇଲେ ମତେ କମେଣ୍ଟ କରିକିରି ଜଣେଇବେ।